ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ମୁଇଁ ପୁରାଣ ଗାୟିକା ସୁଶ୍ରୀ ରଶ୍ମି ରାଣୀ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି ରାଣୀ ଦାସ ଅଫିସିଆଲର ଆଉ ଗୋଟେ ନ୍ୟୁ ଭ୍ଲଗ୍କେ। ଆଶା ଭଗବାନଙ୍କର କୃପାରୁ ତ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଆମେ ଏଇଟା ସକାଲୁ ସକାଲୁ ଫେର୍ ବାହାରି ଗଲୁନ ଆମର ପ୍ରୋଗ୍ରାମ ନିକେ। ଏଇଟା ତ ଆମର କର୍ମକ୍ଷେତ୍ର ଏ, ଭଗବାନ ଆମକୁ ଏଇଟା ଦେଇଛନ୍, ଆପଣମାନେ ଜାନିଥିବେ। ତ ଆମେ ଏଇଟା ଭଗବାନଙ୍କର ଆଶୀର୍ବାଦ ନେଇକିରି ଫାଇନାଲି ଏଇଟା ଘରୁ ବାହାରି ଯାଇଥିଲୁନ ଆମର ଯେନ୍ ଜାଗାରେ ଆଜି ପ୍ରୋଗ୍ରାମ ହେବାର ଥିଲା। ତ ଆଜି ଆମର ପ୍ରୋଗ୍ରାମଟା ହେବାର ଥିଲା ଏଇଟା, ଆମେ ଯେନ୍ଟାକି ଯାଉଛୁଁ, ଏଇଟା ଥିଲା ସୁବଳା ପାଖରେ କମ୍ହିରା ଗାଁରେ। ତ ଆମେ ଏଇଟା ସକାଲୁ ସକାଲୁ ବାହାରି ଗଲୁନ ଯିବାର୍ ଲାଗି ବୋଲିକିରି। ଆଉ ଏଇଟା ତ ଆମର ଗାଁ ରାସ୍ତା, ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓରେ, ସବୁବେଲେ ତ ମୁଇଁ ଏଇଟା ଦେଖଉଛେ ନା ଏକା। ତ ଆମେ ଏଇଟା ଘରୁ ଫାଇନାଲି ବାହାରି ଯାଇଥିଲୁନ, ଆଉ ଯାଇକିରି ଏଇଟା ପହଞ୍ଚି ଯାଇଥିଲୁନ। ଇ ଜାଗାଟା ହଉଛେ ଯେନ୍ଟାକି ଆମର ସୋନପୁର ଡେଗଲା ପରେ ଯେନ୍ ଅଛି ହିକୁଡ଼ି ଛକ୍, ସେ ଜାଗାରେ ଆମକୁ ଟିଫିନ୍ ପତର ସବୁ କରିକିରି ଯିବାର ଥିଲା। ତ ଆମେ ଏଇଟା ଯାଇକିରି ପହଞ୍ଚି ଯାଇଥିଲୁ ସେ ଜାଗାରେ, ଆଉ ଟିଫିନ୍ ଟିକେ ଟିକେ କରିଦେଇକିରି ଫେର୍ ବାହାରି ଯାଇଥିଲୁ ଆମର ପ୍ରୋଗ୍ରାମ ଜାଗା ନିକେ। ଟିକେ ଡେରି ବି ହେଇଯାଇଥିଲାନ, ଆଉ ସେଥିର୍ ଲାଗି ବୋଲିକିରି ଆମେ ଆଉ ବେଶୀ ଟାଇମ୍ ନାଇଁ କରିନା ସେ ଜାଗାରେ। ଟିକେ ଟିକେ ଜଷ୍ଟ ଖାଲି ଟିଫିନ୍ ଖାଇ ଦେଇକିରି ଯାଇକିରି ପହଞ୍ଚି ଗଲୁ ସେ ଜାଗାରେ। ଆଉ ଇଟା ହଉଛେ ସେ କମ୍ହିରା ଗାଁର ଛକ ଜାଗାର ଯେନ୍ଟାକି ଲୋକେସନଟା, ଇ ଜାଗାରେ ହେବାର ଥିଲା ଆମର ପ୍ରୋଗ୍ରାମ ଆଜି। ଆଉ ସମସ୍ତେ ଇଟା ଦାଦାମାନେ ବି ଆସିକିରି ପହଞ୍ଚି ଯାଇଥିଲେନ। ଦାଦାମାନେ ବେଲେ ସମସ୍ତେ ତ ଆମେ ବୋଲେରୋରେ ଯାଇଥିଲୁ ଅଧା ବାଟରୁ। ଆଉ ଏଇଟା ଅଶୋକ ଦାଦା ଦେଖିପାରୁଛନ୍, ଆଗରେ ଅଛନ୍, ଆଉ ସାଇଡ଼ରେ ଅଛନ୍ ଦେଖିପାରୁଥିବେ ଦିନ ଦାଦା, ଯେନ୍ଟାକି ସେ ସମସ୍ତଙ୍କର, ଆପଣମାନେ ତାଙ୍କୁ ଟିକେ ଟିକେ ଜାନିଥିବେ, ଯେନ୍ମାନେ କି ଜାନିଛନ୍, ତାଙ୍କର ପରିଚୟ ତ ମୁଇଁ ଦେମି ଆଗକେ। ତ ଆମେ ଏଇଟା ଯାଇକିରି ପହଞ୍ଚି ଯାଇଥିଲୁ ନା ସେ ଜାଗାରେ, ଆଉ ବସିଥିଲୁ ଗାଡ଼ିରେ। ତାପରେ ଆମେ ପହଞ୍ଚିଲା ପରେ ନ ସାଙ୍ଗେ ସାଙ୍ଗେ ଆମର ଟିଫିନ୍ର ବ୍ୟବସ୍ଥା ବି କରିଥିଲେ ସେ ଆଜ୍ଞାମାନେ, ଯେନ୍ମାନେ କି ଆୟୋଜିତ କରିଥିଲେ। ଆଉ ଟିଫିନ୍ରେ ଥିଲା ଏଇଟା ପୁରୀ ଆଉ ତରକାରୀ। ଆମେ ଏଇଟା ସମସ୍ତେ ବସିଗଲୁ ଖାଇବାର୍ ଲାଗି। ତାପରେ ଖାନା ପିନା ସରିଲା ପରେ ତ ଆମେ ଆମର ପ୍ରୋଗ୍ରାମ ଯାଇକିରି ଆରମ୍ଭ କରିଦେଲୁ। ଆଉ ଇଟା ଥିଲା ଗୋଟେ ସାମୂହିକ ପ୍ରୋଗ୍ରାମ ଏ, ମାନେ ଗୁଟେ ଆଜ୍ଞାଟେ ସବୁ ଆରେଞ୍ଜମେଣ୍ଟ କରିଥିଲେ, ବାକି ସମସ୍ତଙ୍କର ହାତ ସେଥିରେ ଟିକେ ଟିକେ ଥିଲା। ବହୁତ ସଂଖ୍ୟାରେ ଭକ୍ତମାନେ ବି ହେଇଥିଲେ। ଆଉ ଇ ଆଜ୍ଞାଟା ଯେନ୍ଟାକି ହଉଛନ୍, ଇ ଗୀତ ଫିତ ବି ଟିକେ ଗାଏସନ୍ ପରେ, ଆମେ ସେ ଜାଗାରେ ଯେନ୍ଟାକି କହୁଥିଲେ ବେଲେ ଏଇଟା ମଝିରେ ଆମେ ତାହାକୁ ବି ଗୋଟେ ଚାନ୍ସଟେ ଦେଇଥିଲୁ ସେ ଗାଏବାର୍ ଲାଗି। ତ ଏଇଟା ସେ ଆଜ୍ଞାଟା ଗାଉଥିଲେ ଆଉ ମୁଁ ଏଇଟା ସେ ଟାଇମ୍ରେ ଟିକେ ଭିଡ଼ିଓ କରିଦେଇଥିଲି, ବାବୁ ବି ଏଇଟା ଟିକେ ଭିଡ଼ିଓ କରିଦେଇଥିଲା। ତ ଏନ୍ତା ତ ଥିଲା ଆମର ପ୍ରୋଗ୍ରାମ। ଇତାର ଭିଡ଼ିଓ ଗୁଡ଼ାକ ମୁଇଁ ଅପଲୋଡ଼ କରିଛେ ମୋର୍ ଚ୍ୟାନେଲ୍ରେ, ମୋର୍ ଫେସବୁକ୍ ପେଜ୍ରେ, ସବୁଥିରେ ବି ଆଭେଲେବଲ୍ ଅଛେ, ଆପଣମାନେ ଦେଖିପାରବେ। ତ ଏଇଟା ଆମର ପ୍ରୋଗ୍ରାମ ସରିଗଲା। ତାପରେ ଏଇଟା ଆଳତି ସରିକିରି ସମସ୍ତେ ପୁଷ୍ପାଞ୍ଜଳି ଦେଇକିରି ତାପରେ ଆମେ ଏଇଟା ସରିଲା ପରେ ସବୁ ଏଇଟା ରଖାରଖି କରୁଥିଲୁ। ଆଉ ଇତାର ଭିଡ଼ିଓ ଗୁଡ଼ାକ ତ ଆପଣମାନେ ଦେଖିବେ ନିହାତି ଭାବରେ, ଆଉ ଦେଖି ବି ସାରବେନ, ମୁଇଁ କେତେଟା ଅପଲୋଡ଼ କରିଛେଁ। ତାପରେ ସମସ୍ତେ ଏଇଟା ଆଳତି ସାରିକିରି ବସିଗଲେ ପ୍ରସାଦ ପାଇବାର୍ ଲାଗି। ଆଉ ଦାଦାକେ ଦେଖିପାରୁଥିବେ, ସେ ତ ସବୁବେଲେ ଆମେ ଲାଗୁଥିସୁନ ଦାଦାର ସାଙ୍ଗେ। ଆଉ ସମସ୍ତଙ୍କର ଲାଗି ଏଇଟା ପ୍ରସାଦର ମଧ୍ୟ ବ୍ୟବସ୍ଥା ହେଇଥିଲା, ସମସ୍ତେ ବସିଗଲେ ପ୍ରସାଦ ପାଇବାର୍ ଲାଗି। ଆଉ ଇ ଦାଦା ଯେନ୍ ମୁଇଁ କହୁଛେଁ, ଦାଦାର ବହୁତ ତାମାନେ ବଣ୍ଡିଂ ଥିସି ଆମର ପାରାୟଣ ଜଗତର ସମସ୍ତଙ୍କର ସାଙ୍ଗେ। ତ ସେ ଯେନ୍ ବି ଗାୟକ ଗାୟିକା ଆସୁନ୍, ସମସ୍ତଙ୍କର ସାଙ୍ଗେ ସେ ମିଶିକିରି ବହୁତ ଭଲ ଭାବେ ରହିପାରସନ୍। ତ ଆମେ ବି ଇଟା ବସିଗଲୁ ପ୍ରସାଦ ପାଇବାର୍ ଲାଗି, ଆଉ ଆଜ୍ଞାମାନେ ସମସ୍ତେ ଇଟା ଥିଲେ, ଆମକୁ ଦଉଥିଲେ ପ୍ରସାଦ, ଯେନ୍ଟାକି ବ୍ୟବସ୍ଥା ହେଇଥିଲା ସେ ଜାଗାରେ। ଆଉ ଇଟା ଗୋଟେ ହନୁମାନ ବିଗ୍ରହ ଅଛନ୍, ସେଟା ବୋଧେ ପ୍ରତିଷ୍ଠା ଥିଲା କି କାଣା ଥିଲା ଯେ ମୁଇଁ ତ ଟିକେ ନାଇଁ ଜାନିନ ଭଲ ଭାବରେ। ସେ ଜାଗାରେ ନା ଏକା ଇମାନଙ୍କର ପୂଜା ପୂଜି ସବୁ ହଉଥିଲା, ଆଉ ସେ ଉପଲକ୍ଷେ ଏଇଟା ହେଇଥିଲା ଆମର କାର୍ଯ୍ୟକ୍ରମଟା। ତ ଆମର ଏଇଟା ପ୍ରୋଗ୍ରାମ ସରିଗଲା, ତାପରେ ଆମେ ଏଇଟା ବାହାରି ଗଲୁ ଘରକେ ଯିବାର୍ ଲାଗି ବୋଲିକିରି। ଆଉ ଦେଖିପାରୁଥିବେ ଭିଡ଼ କେତେ ଅଛନ୍ ଯେ, ଯେହେତୁ ଛକ ଜାଗାରେ ପ୍ରୋଗ୍ରାମଟା ହେଇଥିଲା, ଆଉ ଲୋକ ବି ବହୁତ ହେଇଥିଲେ। ତ ଏଇଟା ସମସ୍ତେ ପ୍ରସାଦ ପାଇକିରି ଯାଉଥିଲେ, ଆଉ ଆମେ ବି ଏଇଟା ବାହାରି ଯାଇଥିଲୁ ନା, ତ ମୁଇଁ ଏଇଟା ଟିକେ ଭିଡ଼ିଓଟା ବନେଇ ଦେଇଥିଲି। ବହୁତ ଭିଡ଼ ବି ହେଇଥିଲେ, ଆଉ ପ୍ରୋଗ୍ରାମ ବି ବହୁତ ଭଲସେ ହେଲା। ତାପରେ ଆମେ ଏଇଟା ବାହାରି ଗଲୁ ଫେରି ଆମେ ଘରକେ ଆସବାର୍ ଲାଗି। କିନ୍ତୁ ଘରକେ ଆସବାର୍ ଲାଗି ଆମେ ତ ବାହାରି ଯାଇଥିଲୁ, ହେଲେ ଦାଦା ଯେନ୍ ଅଛନ୍, ଯେନ୍ଟାକି କହିଲି ମୁଇଁ ଦିନ ଦାଦା, ସେ ହଉଛନ୍ ସୁବୁଳିଆର। ଯେନ୍ ମାନେ ତ ଜାନିଛନ୍, ଦାଦାକୁ ଜାନିଥିବେ, ସେ ପାରାୟଣ ଜଗତର ସମସ୍ତଙ୍କର ସାଙ୍ଗେ ବହୁତ ଚିହ୍ନା ଜନା, ସବୁ ଗାୟିକା ମାନଙ୍କର ସାଙ୍ଗେ ମେନଲି ତାକର ବହୁତ ଭଲ୍ ବଣ୍ଡିଂ ଥିସି। ଆଉ ପାରାୟଣକେ ସେ ବହୁତ କିଛି ଲାଇକ୍ ବି କରସନ୍। ବାକି ଯେନ୍ ବି ଗାୟକ ଗାୟିକା ମାନଙ୍କର ସାଙ୍ଗେ ସେ ବହୁତ ଭଲ୍ ଭାବେ ମିଶିକିରି ତାଙ୍କର ସାଙ୍ଗେ ଗୁଟେ ବଢ଼ିଆ ସମ୍ପର୍କଟେ ତାକର ସବୁବେଲେ ଥିସି। ତ ଦାଦା ଆମକୁ ସେ ଜାଗାରେ ବାଧ୍ୟ କରିଥିଲେ, ଯେହେତୁ ତାକର ପାଖ୍କେ ଆମେ ଯାଇଥିଲୁ, ସେ ଘରକେ ଘରକେ ଗଲେ ଯାଇ ଚଲେ। ଦାଦାର ସାଙ୍ଗେ ତ ଆମର୍ ବହୁତ ପୁରୁଣା ରିଲେସନ୍ ଏ, ବାକି କେତେବେଲେ ସମୟ ଅଭାବରୁ ଆମେ ତାକର୍ ଘରକେ ଟିକେ ଯାଇ ନାଇଁ ପାରୁଥାଇ। ତ ଇଟା ଯେହେତୁ ପାଖେ ଯାଇଥିଲୁ ଆଉ ଟିକେ ଜଲ୍ଦି ବି ପ୍ରୋଗ୍ରାମ୍ ସରିଥିଲା, ତ ସେଥିର୍ଲାଗି ଆମେ ଇଟା ପଲେଇ ଗଲୁ ଟିକେ ଦାଦା ଘର ଘରକେ। ଆଉ ଆମର୍ ଟାଇମ୍ ବି ଟିକେ, ଥିଲୁ ହରବରରେ, ବାକି କାଏଁ ଯେ ବେଲେ ଇ ସୁରୁ ଦାଦା ଯେନେ ଅଛନ୍ ଡ୍ରାଇଭର ଆମର୍, ସେ ଫେର୍ ରିଟର୍ନ ଇନକେ ଆସବାର୍ ଥିଲା। ଇନେ ଗୁଟେ ଜାଗାରେ ନାମ ହଉଥିଲା, ତ ସେ ଫେର୍ ଭଡ଼ା ଆସବାର୍ ଥିଲା। ତ ଆମେ ଆଉ ଦାଦା ଘର ଘରେ ବି ବେଶୀ ଟାଇମ୍ ନାଇଁ ଅଟକିନ, ଆଉ ଆସିକିରି ଏଟା ପଲେଇ ଆସଲୁନ ଆମର୍ ଘରକେ ଆସବାର୍ ଲାଗି ବୋଲିକିରି ବାହାରିକିରି ପୁରା ପଲେଇ ଆସଲୁନ। ଫେର୍ ବି ଆମେ ଆସବାର୍ ବେଲକେ ବହୁତ୍ ଅନ୍ଧାର ହେଇଯାଇଥିଲାନ, ଆପଣମାନେ ଦେଖୁଥିବେ। ଆଉ ଇ ଦୁହି ଜଣ ତ, ଇମାନେ ତ ଭାଗବତ ଦାଦା ଆଉ ଇମାନେ କିରି କେତେବେଲେ ବି ଆମର୍ ସାଙ୍ଗେ ନାଇଁ ଯାନ୍, ତାମାନେ ଆମର୍ ସାଙ୍ଗେ ନାଇଁ ଯାନ୍ ବେଲେ ଇମାନଙ୍କର ହେ ବିନକା ସାଇଡ଼୍ରେ ତାଙ୍କର୍ ସବୁ ଘର ନା, ବେଲେ ଆମର୍ ଗାଁକେ ଇମାନଙ୍କର ଯେତ୍କି ଦୂର ପଡ଼୍ସି, ସୋନପୁରକେ ବି ହେତ୍କି ପଡ଼୍ସି। ତ ସେଥିର୍ଲାଗି ଇମାନେ ଆଉ ସେନ୍କେ ଯିବାର୍ଟା ନୁ ବେଟର୍ ଇନକେ ଆସବାର୍ଟା ବୋଲିକିରି ଭାବସନ୍। ଆଉ ସବୁବେଲେ ସୋନପୁର ଆସିକିରି ତ ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓରେ, ତ ସବୁବେଲେ ସୋନପୁର ଏକା ବଏସନ୍। ତ ଏନ୍ତା ଥିଲା ଆମର୍ ପ୍ରୋଗ୍ରାମ୍ ଭିଡ଼ିଓ ଆଜି। ଇମାନଙ୍କୁ ଆମେ ବଟେଇଦେଲୁ ଆଗରୁ, ତାପରେ ଆମେ ବି ବାହାରି ଗଲୁ ଫାଇନାଲି ଘରକେ ଯିବାର୍ ଲାଗି ବୋଲିକିରି। ଆଉ ରାତି ବି ବହୁତଟେ ହେଇଗଲାନ, ଦେଖିପାରୁଥିବେ। ତାପରେ ଆମେ ଯେତେ ହରବରରେ ଆସଲେ ବି ସନ୍ଧ୍ୟା ହେଇଗଲା, ତ ଆସୁନ୍ ଆସୁନ୍। ତ କମ୍ହେରା ଗାଁର ପ୍ରୋଗ୍ରାମ୍ ଆଶା କରୁଛେଁ ଆପଣମାନଙ୍କୁ ନିହାତି ଭାବରେ ଭଲ୍ ଲାଗିଥିବା। ତ ଆଉ ଯେତେ ବି କମ୍ହେରା ଗାଁର ଯଦି କିଏ ବି ମୋର୍ ଭ୍ଲଗ୍ଟା ଦେଖୁଛନ୍ କି ସୁବଳିଆ ପାଖରେ, ମତେ ନିହାତି ଭାବରେ ଗୁଟେ ଛୋଟିଆ କମେଣ୍ଟରେ ଜଣାବେ। ତ ଆଜିର୍ ଲାଗି ତ ଭ୍ଲଗ୍କେ ଇ ଜାଗାରେ ଏକା ଏଣ୍ଡ କର୍ମା। ତାପରେ ଆମେ ନେକ୍ସଟ ଡେରେ ଫେର୍ କେନ୍କେ ପ୍ରୋଗ୍ରାମ୍ ଗଲୁ ଯେ ସେଟା ଦେଖମା ମୋର୍ ନେକ୍ସଟ ଭ୍ଲଗ୍ରେ।